ବୁଟଲ ଧରୁଛେ, ମୁଇଁ ନି ଜାନି। Friends, welcome to my vlog. ଆମେ ଆସିଛୁ, ଏଇଟା ସେକେଣ୍ଡ ନମ୍ବର ପାର୍ଟ ମୁଇଁ ଦେଖୁଛେ। ଫାର୍ଷ୍ଟ ପାର୍ଟ ମୁଇଁ ଦେଖେଇଥିଲି, ମୁଇଁ ଝାରସୁଗୁଡ଼ା ଆମର ଘର ଆସିଥିଲି। ତାରପରେ ଏଇଟା ଆମେ ସମସ୍ତେ ରେଡ଼ି ହେଇକିନା ଆମେ ଏଇଟା ବାହାରିଥିଲୁ ବ୍ରଜରାଜନଗର। ବ୍ରଜରାଜନଗରରେ ଗୁଟେ ମୋର୍ ନନ୍ଦର ମ୍ୟାରେଜ୍ ହଉଥିଲା, ମୁଇଁ କହିଥିଲି, ତ ସେନିକେ ଆସିଛୁ। ସେନିକେ ଆସବାର ଆଗିନୁ ଆମେ ଏଇଟା ଚଣ୍ଡୀ ମନ୍ଦିର ଫାର୍ଷ୍ଟ ଆମେ ବୁଲି, ଆଖର ପାଖର ଯେତେ ସବୁ ସାଇଟ୍ ସିନ୍ ଅଛେ ଏକା ସାଙ୍ଗେ ଆମେ ଦେଖିକିନା, କାହିଁକି ରାତିରେ ମ୍ୟାରେଜଟା ଥିଲା। ତ ବୋଇଲେ ଦେଖୁନ୍ କେତେ ସୁନ୍ଦର ଭ୍ୟୁ ଅଛେ ଏଇଟା ଚଣ୍ଡୀ ମନ୍ଦିରରେ। ତ କେତେ ସୁନ୍ଦର ଭ୍ୟୁ ଅଛେ। ମୋର୍ ବାଲ୍ ପୁରାପୁରି ବିଗିଡ଼ି ଯାଇଛେ, ଭୂତ ଲେଖେ ଦେଖାଯାଉଛେ ମୁଇଁ, କାହିଁକି ଗାଡ଼ିରେ ବହୁତ ହାୱା ବହୁତ ଜୋର ଆସୁଥିଲା। ତ ହେଥିଲାଗି ବାକି ଭ୍ୟୁ ଦେଖ କେତେ ସୁନ୍ଦର ଅଛେ, ନଦୀରେ ସାଇଡ଼୍ରେ ଅଛେ ସେ ଚଣ୍ଡୀ ମନ୍ଦିରଟା। ତ ଚଲ ଯିମା ସେ ମନ୍ଦିର ନିକେ ଅଛେ। ସମସ୍ତେ ଆମେ ବହୁତ ସାରା ଫଟୋ ଫୁଟା ବି ହେନେ ଉଠାଲୁ ବହୁତ। ଆଉ ଭିତରକେ ଯିବେ, ଆଉ ବାହାର ଯେତେ ସୁନ୍ଦର ଅଛେ ତାର ଭ୍ୟୁ, ଭିତରେ ବି ହେତେ ସୁନ୍ଦର ଭ୍ୟୁ ଅଛେ, ବହୁତ ବଢ଼ିଆ ପୁରା। ତ ଆମକେ ଜଲ୍ଦି ଜଲ୍ଦି ସମସ୍ତେ ହରବରଉଛନ୍ ବାପା ମାନେ, ଜଲ୍ଦି ଚଲ, ଜଲ୍ଦି ଚଲ, କାଏଁଯେ କି ସେନେ ଯେନ୍ ନଡ଼ିଆ ନୁଡ଼ି ବିକସନ୍, ପୂଜାରୀ ମାନେ କହୁଛନ୍ କି ମନ୍ଦିର 5 ବଜେ ବନ୍ଦ ହେଇଯିସି। ତ ଆମେ ଇଭିନିଂ ଟାଇମ୍ରେ ଯାଇଥିଲୁ ଏଇଟା। ତ 5 ବଜେ ମନ୍ଦିର ବନ୍ଦ ହେଇସି, ଆଉ ତୁମେ ଜଲ୍ଦି ଜଲ୍ଦି ଦର୍ଶନ କର, ତାପରେ ପଛେ ଫଟୋ ଫଟୋ ନେବ, ପଛେ ସାଇଟ୍ ସିନ୍ କରବ କହିକିନା। ବାକି ସେମାନେ ଠକସନ୍, ହେନ୍ତା କିଛି 5 ବଜେ ବନ୍ଦ ନି ହୁଏ। ସେମାନେ ଜାନି ଜାନିକି ହିଁ ହରବରାସନ୍, କାଏଁଯେ କି ଜୁତା ଚପଲ ରଖବାର୍ ଥିସି ତ ସେନେ, ତ ସେଥିର୍ଲାଗି ସେମାନେ ହରବରାସନ୍। ବାକି ନାଇଁ ହେଲେ ହେତେ ଜଲ୍ଦି ବନ୍ଦ ନି ହୁଏ ମନ୍ଦିର। ତ ଆମେ ଏଇଟା ଫଟୋ ଫୁଟା ଅଧା ଟିକେ ଟିକେ ନେଲୁ, ଆଉ ପଲେଇ ଆସ୍ଲୁ। ସାଇଡ଼୍ ଦେଖ, ସବୁଆଡ଼େ ମାକଡ଼, ଏତେ ସାରା ମାକଡ଼ ମାନେ ଅଛନ୍ ନା, ଆଉ ପୁରା ଛୋଟ୍ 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 ଛୁଆମାନେ ବି ମାକଡ଼, ପୁରା ଛୋଟ୍ ଛୋଟ୍ ଛୁଆମାନେ ବି, ବହୁତ ସାରା ମାକଡ଼ ଚାରିଆଡ଼େ ଖାଲି, ପୁରା ଖାଲି କିଏ ଖାନା ଧରିଛେ, କାଣା ଧରିଛେ, ସବୁ ବୋହି ଭାଗୁଛେ। ଦେଖ ନ, କାହାର ଗୁଟେ ପ୍ୟାଣ୍ଟଟେ ଧରିକିନା ସେ ଭାଗୁଛେ, ଛୋଟ୍ ଛୁଆଟେ ମାକଡ଼ଟେ ଅଛେ। ଆଉ ତ ସବୁଆଡ଼େ ପୁରା ମାକଡ଼ ମାନେ ଭରି ଯାଇଛନ୍, ବାକି ବହୁତ ସୁନ୍ଦର ଏରିଆଟା ଦେଖାଯାଉଛେ। ମୁଇଁ ଏଇଟା ଆସିଥିଲି କମ୍ ସେ କମ୍ କେତେ ବର୍ଷ ହେବା, 10 ବରଷ ଆଗରୁ ମୁଇଁ ଆସିଥିଲି ପୁରା, 10-11 ବରଷ ଆଗରୁ ହୁଏ ଆସିଥିଲି ମୁଇଁ ଏଇଟା। ଏଇଟା ମୁଇଁ ତିନ୍ ଥର କେତେ ଥର ଆସିଥିଲି, ଏଇଟା ମୋର୍ 3 ନମ୍ବର ଥର ହି ଏ। ଏଇନେ କେତେ ସୁନ୍ଦର ଲେଖା ହେଇଛେ, ମା ରାମଚଣ୍ଡୀ ଲେଖା ହେଇଛେ, ବହୁତ ବଢ଼ିଆ ଦେଖାଯାଉଛେ, ରେଡ୍ ଆଉ ହ୍ୱାଇଟ୍ କଲର୍ରେ ଲେଖା ହେଇଛେ। ଏଥର ତ ସରକାର ସବୁଆଡ଼େ ଏନ୍ତା ଲେଖିକିନା ଦଉଛନ୍। ବାକି ଏଇଟା କାଁ ହେଇଛେ ନା, ନଦୀଟା ଅଛି ନା, ଇବ୍ ନଦୀଟା ତ ବହୁତ ସୁନ୍ଦର ପୁରା ଦେଖାଯାଉଛେ ତାର୍ ଭ୍ୟୁଟା। ତ ଆମେ ଆସ୍ଲୁ, ଚପଲ ରଖିଦେଲୁ, ତାପରେ ନଡ଼ିଆ ନେଲୁ। ଆଉ ଇଟା ଆମେ ଥିଲୁ ଉପରେ, ବହୁତ ଉପରେ, ମନ୍ଦିରଟା ଅଛେ ଟିକେ ଭିତରେ ତଲେ। ତ ଇଟା ରାଉଣ୍ଡ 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 ସିଢ଼ି ଅଛେ। ବାପରେ, ସିଢ଼ି ଉତରଲା ବେଲେ ଏତେ ଜୋର ଗୋଡ଼ ହାତ ପୁରା ଥରି ଯାଉଥିସି, କାଏଁଯେ କି ବହୁତ ମାନେ ବଡ଼ ବଡ଼ ସିଢ଼ି ମାନେ ଅଛେ, ଆଉ ପୁରା ସିଧା ସିଧା ସିଢ଼ି, ପୁରା ସିଧା ସିଧା ଉତରବାର୍କେ ପଡ଼୍ସି। ତ ପୁରା ଗୋଡ଼ ପୁରା ବହୁତ ଜୋର ପେନ୍ ହେସି ଫ୍ରେଣ୍ଡ ସେଥି। ବାକି ଭଲ୍ ଲାଗ୍ସି। ମାନେ ଏନ୍ତା ରାଉଣ୍ଡ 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 ଅଛେ, ସାଇଡ଼୍ରେ ନଦୀ ଅଛେ, ମନ୍ଦିର ପୁରା ତଲେ ଅଛେ। ତ ବହୁତ ବଢ଼ିଆ ଦିଦି ଗୁଆଇଁ ମାନେ, ଇମାନେ ସେ ଉତରୁଛନ୍ ଧୀରେ ଧୀରେ। ସ୍ପିଡ୍ ଉତରି ବି ନି ହୁଏ। ଗୁଟେ ସାଇଡ଼୍ ଆଡ଼େ ମାକଡ଼ ଅଛନ୍, ସେମାନେ ପୁରାପୁରି ସେ ଥାଲିକେ ଜୁଗିକିନା ରଖିଛନ୍ ନଡ଼ିଆ ନେଇଯିବାର୍ ଲାଗି। ଆଉ ଗୁଟେ ସାଇଡ଼୍ ଆଡ଼େ ସିଢ଼ି ଏତେ ପ୍ରୋବ୍ଲେମ୍, ପୁରା ଏତେ ଉଚା ଉଚା ଅଛେ। ତ ଧୀରେ ଧୀରେ ହିଁ ମାକଡ଼ ଗୁଟେ ଦେଖ ରେ, ଇ ବାପରେ, ବାପରେ, ବାପରେ। ଦେଖ, ମାକଡ଼ ମାନେ କେନ୍ତା ସବୁଆଡ଼େ ଅଛନ୍, ସବୁଆଡ଼େ ଛୋଟ୍ ଛୋଟ୍, ଛୋଟ୍ ନୁ ବଡ଼୍ ଧରିକିନା ସବୁ ପୁରା। ଡଙ୍ଗା ବି। ସିଆଡ଼େ ଡଙ୍ଗା, ଯଦି ତୁମେ ବୋଟିଂ ବି କରିପାର ସିଆଡ଼େ, ବୋଟିଂ ତ ନାଇଁ, ଡଙ୍ଗାରେ ସିଆଡ଼େ ଯାଇପାର। ଏଇଟା ମନ୍ଦିରଟା ହେଲା ପୁରା ଅରେଞ୍ଜ ଅରେଞ୍ଜ ଅଛି ସବୁଆଡ଼େ, ହନୁମାନ ମନ୍ଦିର ଯେନ୍ତା। ବାକି ଏଇଟା ଚଣ୍ଡୀ ମନ୍ଦିରଟା, ଏଇଟା ସେ ଗୁମ୍ଫା ଭିତରେ ମା ଅଛନ୍। ଏଇଟା ବହୁତ ବଢ଼ିଆ ଲାଗ୍ସି, ମାନେ ଗୁମ୍ଫା ଭିତରେ ହିଁ ଅଛନ୍ ପୁରା। ଦିଦି ଯାଉଛନ୍ ଏଇଟା ଚଢ଼ାବାର୍ ଲାଗି ଫାର୍ଷ୍ଟ, ଆଉ ବାକି ମାନେ ସବୁ ଦର୍ଶନ କରିକିନା ଏଇଟା ସାଇଡ଼୍ ଆଡ଼େ ଦେଖୁଛନ୍। ଏଇଟା କାଁ କାଣା ଅଛେ, ବୋଟ୍ ମାନେ ବି ଅଛେ ସାଇଡ଼୍ ଆଡ଼େ। ବାକି ସିନ୍ ମାନେ ଆଉଥରେ ଲଗା, ଆଉଥରେ ଲଗା ତ। ତ ଦିଦି ପୂଜା କରିକିନା ଆସିଲେ, ଆଉ ଏଇଟା ସିନ୍ଦୁର ଲଗଉଛନ୍ ସମସ୍ତଙ୍କେ। ମାକେ ଲଗାଲ। ଜୁହାର ନି କଲେ ତ। ତତେ, ଇତାକେ ଟିକେ ଲଗେଇ ଦିଅ ଦିଦି। ନମ କରିଦେବ ବେଟା, ନେ? ଦେଖ, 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 ଦେଖ। ମୋର ଆଉ ଗୋଟେ ଭିଡିଓ ବନେଇ ଦେ, ଏନ୍ତା ଏନ୍ତା କରିକି। ତ ଆମେ ସମସ୍ତେ ଦର୍ଶନ କରି ସାରଲୁ। ଆଉ ବାହାରେ ଏଇଟା ସେ ମାକଡ଼ ଦେଖ, ଗୋଟେ ମାକଡ଼ଟେ କେନ୍ତା ବସିଛେ ଯେ। ଗୁଟେ କାଁ, ବହୁତ ସାରା ମାକଡ଼ ମାନେ ବସିଛନ୍, ଛୋଟ ନୁ ବଡ଼। ବାହାରେ ସବୁ ଏଇଟା ୱେଟ୍ କରିଛନ୍, କାଏଁଯେ କି ବିସ୍କିଟ୍ ଫିସ୍କିଟ୍ ବି ଦେସନ୍ ବାହାରେ ତାଙ୍କେ ଖାଇବାର୍ ଲାଗି। ତ ଆମେ ବି ତାଙ୍କେ ବିସ୍କିଟ୍ ମାନେ ଦେଲୁ, ଚପଲ ଆନଲୁ, ଆମର ବିସ୍କିଟ୍ ଫୁସ୍କିଟ୍ ଖାଇ ଦେଲୁ। ଆଉ ଏଇଟା ଆମେ ବାହାରି ଗଲୁ ନେକ୍ସଟ ଆଉ ଗୁଟେ ମନ୍ଦିରକେ ଯିବାର୍ ଲାଗି। ଆମେ ବାହାରଲା ବେଲେ ଆମେ ସେ ନଡ଼ିଆ ଧରିଥିଲୁ, କେତେ ମୁସ୍କିଲ୍ ଥି ଆମେ ସେ ନଡ଼ିଆ ପ୍ରସାଦଟା ବଞ୍ଚେଇକିନା ଆନିଛୁ। ପୁରା ଜଗି ରହିଯାଇଥିଲେ ଛୁଆମାନେ, ତ ବାଡ଼ି ଗୋଟେ ଧରିଥିଲେ ସବୁ ସେ ଖେଦବାର୍ ଲାଗି। ତ ଆମେ ଏଇଟା ନେକ୍ସଟ ଆଉ ଗୁଟେ ମନ୍ଦିର ପଲେଇ ଆସିଛୁ, ଏଇଟା ଲକ୍ଷ୍ମୀ ମନ୍ଦିର। ତ ସେଇ ପାଖେ ପାଖେ ହିଁ ଥିଲା, 1 କିଲୋମିଟର ଡିଷ୍ଟାନ୍ସରେ ଥିଲା ଲକ୍ଷ୍ମୀ ମନ୍ଦିର। ଆର୍ୟନ ଦେଖିକି କହୁଛେ, ଏଇଟା ତ ପୁରା ସୋଲରେ ତିଆରି ହେଇଛେ ଯେନ୍ତା ଦେଖାଯାଉଛେ। କାଏଁଯେ ଲକ୍ଷ୍ମୀ ମନ୍ଦିର ପ୍ରାୟ ଏନ୍ତେ ଥିସି ନା, ରେଡ୍ ଆଉ କ୍ରିମ୍ କଲର୍ ଥିସି, ତ ପୁରା ସୋଲର ଯେନ୍ତା ଲାଗ୍ସି। ତ ତାର୍ ପାଖେ ଆମେ ସେ ମନ୍ଦିର ଦର୍ଶନ କରିକିନା ତାର୍ ପାଖେ ଥିଲା ଆଉ ଗୁଟେ ଛୋଟିଆଟେ ପାର୍କ ଥିଲା, ତ ଆମେ ସେ ପାର୍କ ନିକେ ଆସିଗଲୁ। ସେନେ ଆମେ ଟିକେ ଫଟୋ ସୁଟ୍ କରି ପକାଲୁ। ତାପରେ ଆସିଗଲୁ ଆମର୍ ମେନ୍ ଜାଗା ଯେନିକେ ଆବାର୍ ଥିଲା, ସେନେ ପୂଜା ହଉଛନ୍ ରେଡି। ମ୍ୟାରେଜ୍ ନିକେ ଆମେ ପଲେଇ ଆସିଲୁ। ଆସୁ ଆସୁ ଆମର୍ ଟିକେ ସନ୍ଧ୍ୟା ହେଇଗଲା, ରାତି। खाने में क्या क्या है? ତ ଏଇଟା ଘରର୍ ମ୍ୟାରେଜ୍ ପାର୍ଟି ଥିଲା କହିକିନା ଆମେ ବହୁତ ଆଗରୁ ପଲେଇ ଆସିଥିଲୁ, ହେନ୍ତେ ଆମେ ରେଡି ବି ନି ହେଇଥାଇ। ଆମେ ଏଇଟା ରେଡି ହେବାର୍ ଲାଗି ଗୁଟେ ଜାଗାକେ ଯାଉଛୁଁ, ଏଇଟା ଜଣକର୍ ଘରକେ, ହେନେ ତାଙ୍କର୍ ହି ଘରର୍ ମାନେ ଯାଉଛୁଁ ହେନ୍ତା। ତ ଏଇଟା ପୂଜା ଆଉ ତାଙ୍କ ହଜବେଣ୍ଡର ଫଟୋ ମାନେ ବାହାରେ ଲାଗିଥିଲା, ବହୁତ ସୁନ୍ଦର ଡେକୋରେସନ୍ ହେଇଥିଲା, ଭଲ୍ ଲାଗୁଥିଲା। ତ ଆମେ ଏଇଟା ବାହାରି ଗଲୁ ରେଡି ହେବାର୍ ଲାଗି। ରେଡି ହେଇକିନା ଫେର୍ ଆମେ ଏଇଟା ଆସିଗଲୁ। ଆସିଲା ବେଳକୁ ପୂଜା ବି ରେଡି ହେଇସାରିଥିଲା ଆଉ ତାଙ୍କର ଏଇଟା ଫଟୋ ସୁଟ୍ ଚାଲିଥିଲା। ତ ଆମେ ବି ଗଲୁ, ତାଙ୍କ ସାଙ୍ଗେ ଟିକେ ଫଟୋ ଫଟୋ କ୍ଲିକ୍ କଲୁ ଆଉ ଆସିଲୁ। ଫେର୍ ମୋର୍ ବେଟା, ଏଇଟା ଗୁଟେ ଛୁଆଟେ, ଏଇଟା ଆମର୍ ନୁହେଁ, ଗୁଟେ ଦାଦାର ଗୁଟେ ପୁଅ। ସେ ତାଙ୍କେ ପୁରାପୁରି ଚଲୋ ନାଚମା, ଚଲୋ ଚଲୋ ନାଚମା, ଜବରଦସ୍ତି ଡ୍ୟାନ୍ସ ଫ୍ଲୋର୍‌କେ ଆନିଛେ, ଲେକିନ୍ ଆର୍ୟନ ବିଲକୁଲ ଡ୍ୟାନ୍ସ ନାଇଁ କରେ। ସେଟା ବହୁତ ଲୋକ୍ ଅଛି, ବାକି ସେ ଛୁଆଟା ବହୁତ ସ୍ମାର୍ଟ ଥିଲେ, ସେ ବହୁତ ଡ୍ୟାନ୍ସ କରସନ୍। ଆଉ ଇହାଦେ ଆସିଯାଇଛେ ଆମର୍ ବରାତି, ଆମର୍ ଖାନା ପିନା ସବୁ ଖତମ୍ ହେଇଗଲାନ। ଲାଷ୍ଟରେ ଏଇଟା ବରାତି ଆସିଛନ୍। ବରାତି ତ ବହୁତ ଡେରି ମୁଇଁ ୱେଟ୍ କଲି କଲି ଥକି ଗଲି ପୁରା, ମୁଇଁ ଯାଇକିନା ଫେର୍ ଭିତରେ ବସିଲି। ବାହାରେ ବି ଆଉ ଗେଷ୍ଟ ମାନେ ସବୁ ୱେଟ୍ କରିଥିଲେ ବରାତି ଦେଖବାର୍ ଲାଗି। ଭିତରେ ବସିଲି ଆଉ ଥକି ଗଲି ପୁରା, ବହୁତ ଥକି ଯାଇଥିଲି। ଏନ୍ତେ ଦିନ ଭର ସକାଲୁ ପୁରାପୁରି ଏତେ ବିଜି ରହିଗଲା ମୋର୍ ଦିନ। ଆଉ ଗୁଟେ ଲୋକଟେ ପୁରା ମିଥୁନ ଯେନ୍ତା ପୁରା ଡ୍ୟାନ୍ସ କରୁଥିଲା ଫ୍ରେଣ୍ଡସ୍। ମୋର୍ ବ୍ଲଗ୍ ହେଇଗଲା ବହୁତ ଲଙ୍ଗ୍ ଫ୍ରେଣ୍ଡସ୍, ମୁଇଁ ଇନୁ ମୋର୍ ବ୍ଲଗ୍‌କେ ଷ୍ଟପ୍ କରୁଛେଁ। ଯଦି ମୋର୍ ବ୍ଲଗ୍ ଯଦି ଆପଣକେ ପସନ୍ଦ କରୁଛେ, ତ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ and subscribe please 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 କରିଦେବେ। ଆଟଲିଷ୍ଟ ୱାନ୍ ଲାଇକ୍ ତ କରିଦେବେ ଫ୍ରେଣ୍ଡସ୍। ଆଜିର ବ୍ଲଗ୍ ଇନୁ ଖତମ୍ କରୁଛେଁ, ବାଏ।